ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? I Hope ଆପଣମାନେ ବହୁତ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ଇଟା ମୁଇଁ ଚା ବନେଇ ଦେଇଥିଲି ନ ସକାଲୁ। ଇଟା ଚାହା ନାସ୍ତା, ଆଉ ଇନେ ନାସ୍ତା ବନାବାର୍ ଲାଗି ମୁଇଁ ରୁଟି, ଇଟା ରୁଟି କରସି। ଇଟା ମୁଇଁ ଇଟା ଚିଟକି କରି ରଖିଦେଇଥିଲି ଅଟା, ତ ଇନେ ଟିକେ ନରମ୍ ହେବା ବୋଲିକରି ଟିକେ ଇନେ ରଖିଦେଇଛେଁ ଢାପିକରି। ଆଉ ଇଟା ତୁନ୍ କାଣା ରାନ୍ଧ୍ମି ବୋଲିକରି ଦେଖୁଥିଲି, ତ ଇନେ ସାରୁ ଥିଲା, ଇଟା ଆଗରୁ ଆନିଥିଲି ତ ନାଇଁ ରାନ୍ଧିଥାଇନ, ତ ସାରୁ ରାନ୍ଧ୍ମି ଭାବଲି। ଇଟା ସିଝାବାର୍ ଲାଗି ଦେଇ ଦଉଛେଁ ପ୍ରେସର୍ କୁକର୍ରେ। ତ ଇନେ ମୁଇଁ ଗରମ୍ ପାଏନ୍, ମାନେ ପାଏନ୍ ଦେଇ ଦେଇଛେଁ, ତାପରେ ଇନେ ସାରୁକେ ଦେଇଦେମି, ଦୁଇଟା ତିନିଟା ସିଟି ମରେଇଦେମି, ତାପରେ ହେଇଯିବା। ତ ଇନେ ସିଝେଇ ଦଉଛେଁ ସାରୁକେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ଇଟା ତ ସକାଲର୍ ଟାଇମ୍ ଏ। ଆଉ ତ ଫ୍ରେଣ୍ଡସ୍, ଦେଖୁନ୍, ଇନେ ମୁଇଁ ରୁଟି ବନାବାର୍ ଲାଗି ଇଟା ପରୁଥିଲି, ଇଟା ତାର୍ ବେଲନା ମାନେ। ତ ଇନେ ଭାତ୍ ବି ବସେଇ ଦେଇଛେଁ ସାଇଡ୍ ଆଡ଼େ, ଆଉ ସାରୁକେ ଆଗରୁନୁ ସିଝେଇ କରି ରଖିଦେଇଥିଲି। ତ ଇନେ ଅଟାକେ ବି ଚିଟକି କରି ରଖିଦେଇଥିଲି, ତ ହେଟାକେ ବନେଇ ପକାସି ଭାବଲି। ତ ବାବୁ ଆଉ ମୁଇଁ ହିଁ ଖାଏମୁ, ତାକର୍ ବାପା ତ ନାଇନ, କବାର୍ କରି ଭାଗିଛନ୍, ତ ହେଥିଲାଗି ଜାଦା ନି ବନାବାର୍ ରୁଟି। ତ ଇନେ ବନେଇ ବନା ଦେସି ରୁଟି। ବାବୁ ବୁଲିକରି ପଲେଇ ଯାଇଥିଲା ନ, ଦେଖୁନ୍ ସାଇଡ୍ ଆଡ଼େ ଅଛେ। ତ ଇନେ ବନେଇ ଦେସି ଭାବଲି, ତାପରେ ଖେଲୁଥିଲା, ଆଉ ଇନେ ମୁଇଁ ରୁଟି ବନଉଥିଲି। ତ ବନେଇ ବୁନା ସାରମି ଆଉ ଦୁସରା କାମ୍ କରମି, ବାବୁକେ ନୁହା ବି ଖୁଏଇଦେମି ଭାବୁଛେଁ, ବନେଇ ବୁନା ସାରଲେ ତାହାକେ ଖୁଏଇଦେମି। ତ ଇନେ ଦେଖୁନ୍, ମୁଇଁ ରୁଟି ତ ଏନ୍ତା ବନାସି, ପ୍ରାୟ ଟାଇମ୍ ରୁଟି ଏନ୍ତା ବନାସି, ସୁଖା ବନାଲେ ସୁଖା ବନାସି, ନାହେଲେ ତେଲ୍ ବାଲା ବନାସି ପରଠା। ତ ତେଲ୍ ବାଲା ବନାଲେ ବି ମୁଇଁ ଏନ୍ତା ଫୁଲେଇ ଦେସି ପହଲା, ତାପରେ ଟିକେ ଟିକେ ତେଲ୍ ଦେସି, ଜାଦା ତେଲ୍ ନି ଲାଗେ, ଏନ୍ତା ଫୁଲି କରି କରବ ବେଲେ କମ୍ କମ୍ ଦେସି, ହେଥିର୍ଲାଗି ଜଲ୍ଦି ହେଇଯାଏସି। ତ ଦେଖୁନ୍, ଇନେ ମୁଇଁ ଟସନା ମାନେ ବି ନାଇଁ ଉଠେଇ ଥାଇନ, ତ ଏଛେନ୍ ଉଠେଇ ଦଉଛେଁ ହେଟାକେ। ବାବୁ ତ ସାଙ୍ଗେ ସାଙ୍ଗେ ଉଠି ପଡ଼୍ସି ବେଲେ କିଛି କରେଇ ନି ପାରବ, ତାର୍ ସାଙ୍ଗେ ସାଙ୍ଗେ ଥିବ ବେଲେ ଯଦି ବୁଲି ବୁଲା ପଲେଇ ଯାଏସି ବେଲେ କରିଦେସି ସାଙ୍ଗେ ସାଙ୍ଗେ କାମ୍ ମାନେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ଇଟା ସକାଲର୍ ଟାଇମ୍ ଏ, ଆଉ ନାସ୍ତା ବନେଇ ତ ସାରିଥିଲିନ, ରୁଟି ବନଉଥିଲି ଆଉ ଭାତ୍କେ ବସେଇ ଦେଇଛେଁ। ତୁନ୍ ତ ନୁହା ରାନ୍ଧେ, ସାରୁକେ ରାନ୍ଧ୍ମି ଭାବୁଛେଁ। ତ ବାବୁ ବି ଆଜ୍ ଟିକେ ବହୁତ ଲେଟ୍ରେ ଉଠଲା, ଶୁଇଥିଲା ନ, ନାଇଁ ହେଲେ ତ ମୋର୍ ସାଙ୍ଗେ ହିଁ ଉଠ୍ସି। ଆଜ୍ ଟିକେ ଅନବେଲ୍ ତକ୍ ଶୁଇଥିଲା, ତ ଟିକେ କାମ୍ ବୁତା ଜଲ୍ଦି ଜଲ୍ଦି ସାରିଦେଲି, ଯେନ୍ଟା ସାରବାର୍ କଥା। ତ ତୁନ୍ ତ ରାନ୍ଧବାର୍ ଅଛି। ତ ଏଛେନ୍ ତ ବାବୁ ଯାଇଛେ ବୁଲି, ତାକର୍ ବଡ଼ ମା ଘର୍ ବାକି ଦେଲା। ସକାଲୁ ଉଠ୍ସି କି ତାକର୍ ବଡ଼ ମା ଘର୍କେ ହିଁ ପହେଲା ବୁଲି ପଲେଇ ଯାଏସି। ତ ଏଛେନ୍ ବାବୁକେ ଆନ୍ମି, ତାପରେ ନାସ୍ତା ନୁସ୍ତି ତାହାକେ କରେଇଦେମି, ତାପରେ ବାକି କାମ୍ ତୁନ୍ ତୁନା ରାନ୍ଧବାର୍ ଥିବା ବେଲେ ରାନ୍ଧମି। ତ ଏଛେନ୍ ତ ମୁଇଁ ପରେ କଥା ହେମି ଆପଣମାନକର୍ ସାଙ୍ଗେ, ଠିକ୍ ଅଛେ? ଭିଡ଼ିଓ ସାଙ୍ଗେ ବନି କରି ରହେବେ। ତ ଭିଡ଼ିଓ ଯଦି ଭଲ୍ ଲାଗବା ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ, ବେଲ୍ ଆଇକନ୍କେ ବି କ୍ଲିକ୍ କରିଦେବେ ପ୍ଲିଜ୍। ନୂଆ ଇଛନ୍ ବେଲେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ତ ଚାଲୁନ୍, ଭିଡ଼ିଓକେ ଇନୁ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, ଇନେ ମୁଇଁ ସକାଲୁ ଇଟା ଛତ ଉପରେ ଚଢ଼ିଛେଁ। ତ କାଁ ହେଲା କି ଇନେ ମୁଇଁ ଶୁଖେଇଛେଁ କମଲଟେ, ଇଟା ବ୍ଲାଙ୍କେଟ୍ଟେ କାଞ୍ଚଲି, କାଏଲ୍ ନ କାଞ୍ଚିଛେଁ। ତ ଇଟା ଶୁଖେଇଥିଲି, କେନ୍ତା ହେଇଛେ ବୋଲିକରି ଦେଖଲି ବେଲେ ତ ଇନେ ପୁରା ଓସ୍ ପାଏନ୍ ଥି ପୁରା ଭିଜି ଯାଇଛେ। ସକାଲେ ଆସିକରି ଦେଖୁଛେଁ ତ ସେଟା ପୁରା ଓସ୍ ପାଏନ୍ ପଡ଼ିକରି ପୁରା ଉଦା ହେଇଯାଇଛେ ପୁରା। ତ ଭଲସେ ଫିର୍ ଖରା କରବା ହେଲେ ଯାଇକରି ଶୁଖବା। ମୁଇଁ କାଏଲ୍ ନ ରଖିଦେଇଥିଲି ବେଲେ ଠିକ୍ ହେଇଥିତା। ମୁଇଁ ଭାବଲି ଇନେ ନ ଥାଉ, କେତେ ଫିର୍ ନେମି ଭାବଲି ଆଉ ଇନେ ନ ଥାଇ ଦଉ, ଶୁଖବା କହିଲି, ଖରା କରବା କହିଲି ଆଉ ଥାଇ ଦେଇଥିଲି, ଲେକିନ୍ ଉଦା ହେଇଗଲା ପୁରା, ଓସ୍ ପାଏନ୍ ପଡ଼ିକରି ପୁରା ଉଦା ହେଇଯାଇଛେ। ତ କାଁ କର୍ମା, ଖରା ଦେବା ହେଲେ ଶୁଖବା, ଥାଉ ଇନେ ନ। ତ ଏଛେନ୍ ତ କମ୍ କମ୍ ଖରା ଦଉଛେ, ମାନେ ଖରା ଆଉଛେ, ଲେକିନ୍ ହେତ୍କି ଖରା ନି ଦେବା। ତ ମୁଇଁ ଏଛେନ୍ ଯାଉଛେଁ ତଲ୍ ଆଡ଼େ। ତ ଇନେ ମୁଇଁ ସାରୁକେ ଯେନ୍ ସିଝେଇଥିଲି, ତ ଇନେ ଉଚେଲେଇ ଦଉଛେଁ, ବାବୁକେ ବି ଖୁଏଇ ଖୁଆ ଦେଇଥିଲି। ମୁଇଁ ବି ନାସ୍ତା ନୁସ୍ତି କରି କୁରା ଦେଇଥିଲି ନ, ଆଉ ଇଟା ତୁନ୍କେ ରାନ୍ଧି ଦେସି ଭାବଲି। ତ ଦେଖୁନ୍, ଇନେ ମୁଇଁ ସାରୁ ଉଚଲଉଛେଁ। ତ ସାରୁ ଟିକେ ଜାଦା ହିଁ ସିଝି ଯାଇଥିଲା, ପ୍ରେସର୍ କୁକର୍ ଥି ସିଝେଇଥିଲି, ତ ଜହନ ଟିକେ ସିଝିଗଲା। କେତେଟା, ଚାରିଟା କି କେତେଟା ସିଟି ମରେଇଦେଲି। ତ ଦେଖୁନ୍, ମୁଇଁ ଦେଖୁନ୍ ଇଟା କେନ୍ତା ସିଝିଛେ ଯେ, ଜହନ ଗୁଟେ ଗୁଟେ ଜାଦା ହିଁ ସିଝି ଯାଇଥିଲା ଯେ ବିଲି ଯାଇଥିଲା ନ। ତ ଦେଖୁନ୍, ଏନ୍ତା ଉଚଲାବେ ତ ଜଲ୍ଦି ଉଚଲବା। ଟିକେ ଟିକେ ଉଚଲେଇ କରି ଏନ୍ତା ଉଚଲାବେ ତ ମୁଇଁ ହେନ୍ତା ଉଚଲଉଥିଲି। ଆଉ ଇଟା ଦେଖୁନ୍, ଇନେ ମୁଇଁ ତାର୍ ମସଲା ବି ଇଟା ପାଗି ଦେଇଥିଲି ନ, ପାତଲ୍ ପୁତଲ୍ ଖଣ୍ଡା ଦେଇକରି। ଆଉ ଇନେ ଟିକେ ଟିକେ ଆମୁଲ୍ ବି ଦେବେ ବେଲେ ବହୁତ ଭଲ୍ ଲାଗ୍ସି, ଖଟା ଖଟା ଲାଗ୍ସି ଏ ସାରୁ ତୁନ୍ ଥି। ତ ଆପଣମାନେ କେନ୍ତା ବନାସନ୍ ଯେ ପ୍ଲିଜ୍ କମେଣ୍ଟ କରି କରି ବତାବେ। ସାରୁ ତୁନ୍ କେନ୍ତା ରାନ୍ଧସନ୍ ଯେ, ଆମୁଲ୍ ଉମୁଲ୍ ଦେସନ୍ କି ନି ଯେ। ବାକି ମୁଇଁ ତ ଏନ୍ତା ଦେସି, ଆମୁଲ୍ ଦେସି, ଖଟା ଖଟା ଲାଗ୍ସି, ବହୁତ ଭଲ୍ ଲାଗ୍ସି। ତ ହେନେ ମୁଇଁ ମସଲା ମସଲି ପାଗି ଦେଲିନ, ଟମାଟର୍ ଗୁଟେ ଦେଇଛେଁ। ତ ଆଉ ଇଟା ମସଲା ବି ହେଇ ଆସ୍ଲାନ, ତ ଏନେ ମୁଇଁ ସାରୁ ଦେଇଦେମି। ତ ଆମର୍ ସାରୁ ତୁନ୍ ବି ରେଡ଼ି ହେଇଗଲା ଦେଖୁନ୍। ତ ଦୁଇ ଲୋକ୍ କେତେ ଖାଏବ, ହେଲେ ବି ଜହ ଜହ ଇଟା ରାନ୍ଧି ଦେଇଛେଁ। ଜହ ରାନ୍ଧଲେ ବି ରହିଯାଏସି, ହେଥିଲାଗି ଜହ ହେଇଗଲା, କାଁ କର୍ମା କହ, ଜହଟା ସିଝେଇ ଦେଇଥିଲି ତ ଚଲବା। ଏଇଟା ଦେଖୁନ୍ କେତେ ଟେଷ୍ଟି ୟମ୍ମି ଦିଶୁଛେ, ତ ଖାଏବା ଲାଗି ବି ବହୁତ ଭଲ୍ ଲାଗ୍ବା ଲାଗୁଛେ। ହ୍ୟାଲୋ, ଗୁଡ୍ ଇଭିନିଂ ଫ୍ରେଣ୍ଡସ୍, କେନ୍ତା ଅଛନ୍? ତ ଫ୍ରେଣ୍ଡସ୍, ଇଟା ଇଭିନିଂ ଟାଇମ୍ ହେ, ସନ୍ଧ୍ୟା ଟାଇମ୍ ହେ। ଆଉ ଇଟା ଗୁଟେ ଆମର୍ ବଦମାସ୍‌କେ ଦେଖୁନ୍, ଇଟା କାଣା କରୁଛେ ଯେ। ତ ଇଟା ଟାଇମ୍ ହେଇଗଲାନ, 6 ବଜିଗଲାନ ସାୟଦ୍। ତ ମୁଇଁ ଭାତ୍ ବସେଇ ଦେଇଛେଁ, ଚାଉଲ୍ ଚୁଲି ବି ଲଗେଇ ଦେଇଛେଁ। ତ ଆଜି ଦାଦା ଘରେ ଆସୁଛନ୍, ତ ହେଥିଲାଗି ଟିକେ ଯାଇଛନ୍ ମାର୍କେଟ୍ ହଜବେଣ୍ଡ, ତ କାଣା ଟିକେ ଆନବେ ବେଲେ ଦାଦା ଘରେ ଆଉଛନ୍ ତ କୁନୁଆ କୁନୁଇ କରବା ଲାଗି। ତ ଏଛେନ୍ ମୁଇଁ ଭାବୁଛେଁ, ମୁଇଁ ସକାଲୁ ନ ଭାବିଥିଲି କନ ଗୁପଚୁପ୍ ବନାମି ବୋଲିକରି, ହେଥିଲାଗି ସକାଲୁ ନ ମୁଇଁ ଆଲୁକେ ସିଝେଇ କରି ବି ରଖିଦେଇଥିଲି। ତ ଚାଲୁନ୍ ବନାମା ଗୁପଚୁପ୍‌କେ। ଆଦେ ଇଟା ଗୁପଚୁପ୍ ଏ, ତ ସେ ବେଲର୍‌ଟା ନ ଇଟା ଆନିଥିଲି ବେଲେ କେନ୍ତା ହେଇଥିବା ଯେ କିଏ ଜାନେ। ପହେଲା ଗୁଟେ ଛାନି ଦେଖ୍ମି କେନ୍ତା ହେବା ଯେ, ତାପରେ ଛାନ୍ମି, ନାଇଁ ତ ନାଇଁ ଛାନେ। ଭଲ୍ ହେବା ବେଲେ ତ ଛାନ୍ମି, ନାଇଁ ତ ନାଇଁ ଛାନେ ଭାବୁଛେଁ। ତ ଭଲ୍ ହିଁ ଥିବା ଲେଖେ ଲାଗୁଛେ। ମୁଇଁ ସେନ୍ତା ଜରି ଏନ୍ତା ଲଗେଇ କରି ଏନ୍ତା ଡବା ଭିତରେ ଭରି କରି ରଖିଦେଇଥିଲି, ତ ଭଲ୍ ହିଁ ଥିବା ଲେଖେ ଲାଗୁଛେ। ମୁଇଁ ତେଲ୍‌କେ ଗରମ୍ କରିଦେଇଛେଁ, ଜାଦା ତେଲ୍ ନି ଦେଇ, ଦୁଇ ତିନିଟା ଏନ୍ତା, ଜାଦା ନି ଛାନେ। ତ ଆଉ ଆଦି ଗୁପଚୁପ୍ ଇଟା ଖଣ ଖଣ ହେଇଯାଇଛେ, ଇଟା ଗୁପଚୁପ୍। ଇଟା ଯେନ୍ ଦି ଯିମି ମୋର୍ ସାଙ୍ଗେ ସାଙ୍ଗେ ହିଁ ଆଏବା। ହେଟା ନି ଖାନ୍, ହେଟା ନି ଖାନ୍, ହେଟା ଖାଏବାର୍‌ଟା ନୁହେଁ, ହେଟା ଛାନି କରି ଖାଏସନ୍। ତ ମୁଇଁ ଯେନେ ରାନ୍ଧୁଥିମି ହେଲେ ବି ଇନ୍କେ ପଲେଇ ଆଏବା, ପଚ୍ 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 ଦୌଡ଼ୁଥିବା ଖାଲି, ମୋର୍ କିଛି କାମ୍ ବୁତା କରି ଦିଏନି। ବଦମାସ୍ କି ଇଟା। ତ ତେଲ୍ ଗରମ୍ ହେଇଗଲାନ ଲାଗୁଛେ, ମୁଇଁ ପହେଲା ଦୁଇଟା ପକେଇ ଦେଖ୍ସି, ତାପରେ। ତ ଦେଖୁନ୍, ଇଟା ରେଡିମେଡ୍ ବାଲା ଯେନ୍ ଗୁପଚୁପ୍ ମିଲସି, ହେନ୍ତା ବାଲା ଏ। ତ ଇଟା ହେଇଯିବା, ଇଟା ଆଗରୁ ନୁ ଆନି ଦେଇଥିଲି। ତ ମୁଇଁ ଥରେ ନୁ ବନେଇଥିଲି, ଯେନ୍ ଛୁଟି ଆସିଥିଲା ହେତେବେଲେ ଥରେ ନୁ ବନେଇଥିଲି ଆଉ ରଖିଦେଇଥିଲି ଜରିରେ ଏନ୍ତା ଘୁରେଇ କରି। ତ ଫିର୍ ବି ଭଲ୍ ନ ଅଛେ, ତ ଇଟା ବନେଇ ପକଉଛେଁ। ତ ଭଲ୍ ନ ହେଲା। ଆଉ ଇଟା ଆଗରୁ ନ ଛାଣି କରି ରଖିଥିଲି ବି, ତ ବାବୁ ହେଟା ଧରୁଥିଲା, ଗରମ ଗରମ ଥିଲା, ତ ହେତେବେଲେ ତାକେ ଗାଲି ଦଉଥିଲି ଟିକେ ନାଇଁ ଧର୍ ବୋଲିକରି। ତ ମୁଇଁ ହେଟା ଭଏସ୍‌କେ କାଟି ଦେଇଛେଁ। ତ ଏନେ ମୁଇଁ ଛାନି ଛୁନା ଦେସି, ଆଉ ବାକିଟା ବନାମି ତାର୍ ମସଲା ମସଲି, ତାର୍ ପାଏନ୍‌କେ। ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଗୁପଚୁପ୍ ହେଇକରି ରେଡ଼ି ହେଇଗଲା। ଏଇଟା ତାର୍ ଆଲୁ ଆଏ, ଚନା ଚୁନି ହେନ୍ତା କିଛି ଲଗେଇନି, ସାଧା ବନେଇଛେଁ। ଏଇଟା ତାର୍ ପାଏନ୍ ଆଏ, ତ ଜାଦା ପାଏନ୍ ଭି ନି ବନେଇ। ଆମୁଲ୍ ହେତ୍କି ନାଇଁ ଥାଇ ତ ହେତ୍କି ନାଇଁ ବନେଇ। ଆଉ ଏଟା ଗୁପଚୁପ୍ ରେଡିମେଡ୍ ବାଲା ଯେନ୍ ଗୁପଚୁପ୍ ମିଲସି ହେଟା ଆଏ। ତ ଚାଲୁନ୍ ଚାଖି କରି ଦେଖମା କେନ୍ତା ଲାଗୁଛେ ଯେ। ତ ବାବୁ ପାପଡ଼ି ଖାଉଛେ, ଦେଖୁନ୍ ଇଟା ପାପଡ଼ି ଖାଉଛେ ନା ବାବୁ। ତ ମୁଇଁ ଫାର୍ଷ୍ଟ ଖାଇ ଦେଖୁଛେ କେନ୍ତା ଲାଗୁଛେ ଯେ। ରାଗ କରୁଛେ କହୁଛେ କାଏଁ, ରାଗ କରୁଛେ। First bite. ହେତ୍କି ଗୁପଚୁପ୍ ବାଗିର୍ ନାଇଁ ଲାଗ୍ବା, ଲେକିନ୍ ଚଲବା, ଭଲ୍ ଲାଗୁଛେ। ଏଟା ରାଗ କରୁଛେ ବେଟା, ଆଲୁ ନି ଖା। ତ ଫ୍ରେଣ୍ଡସ୍, ଦେଖୁନ୍, ଇନେ ଦାଦା ଘରେ ଆସିଥିଲେ। ତ ମୁଇଁ ହେତେବେଲେ ଭିଡ଼ିଓ ନାଇଁ ବନେଇ ପାରଲି ନ। ହେତେବେଲେ ଜହର୍ ଟାଇମ୍ ବି ହେଇଯାଇଥିଲା ନ, ଜହର୍ ରାତି, ତ ବନେଇ ନାଇଁ ପାରଲି ଚିକେନ୍ ରାନ୍ଧବାରଟା। ତ ଇନେ ମୁଇଁ ରାନ୍ଧି ରୁନ୍ଧା କରି ବାଢ଼ି ବି ଦେଇଛେ, ଦେଖୁନ୍, ତିନି ଜଣଙ୍କର୍ ଲାଗିନ୍। ତ ମୁଇଁ ଚିକେନ୍ ଆଉ ଡାଲି ବନେଇଥିଲି। ଇଟା ଦେଖୁନ୍, ମୋର୍ ଲାଗି ଇଟା ଛାଣି ଦେଇଛେ ଇଟା, ବାକି ଇଟା ଭରି ଦେଇଛେ ତାଙ୍କର୍ ଲାଗି। ଆଉ ଇନେ ମୁଇଁ ଖାଇ ବସି ଯାଇଥିଲି ନ। ଦେଖୁନ୍, ଜହର୍ ରାତି ହେଇଯାଇଥିଲା ନ, ଜହର୍ ଟାଇମ୍ ହେଇଯାଇଥିଲା, 10ନୁ ଓଭର୍ ହେଇଯାଇଥିଲା ନ। ତ ଇନେ ମୁଇଁ ଏକଲା ବସିକରି ଖାଉଛେଁ, ତାପରେ ମାନେ ଖାଇକରି ଶୋଇ ପଡ଼ଲେନ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ହେତ୍କି ଥିଲା। ତ ରହେଲି, ଜୁହାର। ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ତ ଦେଖା ହେମା ନେକ୍ସଟ ଭିଡ଼ିଓ ସାଙ୍ଗେ। ଜୁହାର।